ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କ କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ଇଟା ଦିନ ହେଇଗଲାନ ଗୁରୁବାର ଦିନର ସକାଲର ଟାଇମ୍। ଦେଖୁନ୍, ଇଟା କେତେଟେ ସେ ଉଇ ଲାଗିଥିଲା କାନ୍ଥିରେ କିନି, ତ ସେଥିର୍ ପୋକ୍ ମାନେ କେତେଟେ ଉଇ ପୋକ୍ ଉଡୁଛନ୍। କେତିନି କେତେ ପୁରା ସବୁଆଡ଼େ ହେଇଗଲେନ ବାରିଆଡ଼େ ଯାକର୍। ଆଉ ଇଟା ବଗଟି ଉପରେ ବସିଛେ ଆଉ କୁଆ ବି କେତେଟେ ବସିଥିଲେ। ତ ସେମାନେ ମୁଇଁ ଯେନ୍ତା ଗଲିନେ ବାରିଆଡ଼କେ, ତ ସେମାନେ ଉଡ଼ିଗଲେ। ଆଉ ବଗଟା ଦେଖୁନ୍, କେନ୍ତା ବଢ଼ିଆ ଖାଉଛେ, ପୁରା ମନ୍ ଖୁସିରେ ସେ ବସିକିରି ଖାଉଛେ। ଆଉ ସକାଲୁ ସେ ବସଲା ଯେ ପୁରା 10-11 ବଜେ ତ, ଯେତେବେଲେ ତ ଖରା ନାଇଁ ପାଉଥେଁ ସେତେବେଲେ ତ। ଆଉ ଏତେବେଲେ ଟିକେ ଟିକେ ଭୁର୍ ଭୁର୍ କରୁଥିଲା, ତ ସେଥିର୍ଲାଗି ବି ସେ ବସିଛେ ଆର୍ ଖାଉଛେ। ଟିକେ ମୁଇଁ ଦେଖିଲି ଖୁଲା ହେଇଛେ ରାସ୍ତା, ତ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେ କେନ୍ତା ସୁନ୍ଦର ସୁନ୍ଦର ମୂର୍ତ୍ତି ମାନେ ଅଛି ଯେ। ଆଉ ଇଙ୍ଗେ ମୁଇଁ ମଟର ଲଗେଇ ଆସିଥିଲି ହାସିନି, ତ ସତ୍ କହେଲେ ହେବା। ଆଉ ଇଙ୍ଗେ ମଟର ଲଗେଇଥିଲି, କାଲି ମଟର ଲଗେଇଥିଲା ବୋଲବି ହେଲେ, କାଲି ବି ଆସିଥିଲି ଯେ ଗେଟ୍ ଦିଆ ହେଇଥିଲା, ବାକି ଆଜିକା ଖୁଲା ହେଇଛେ। ଆଉ କାଣା କି ସାଡ଼େ ଗଛ୍ ମାନେ କାଟୁଛନ୍, ତ ସେଥିର୍ଲାଗି ବୋଲି ଇଆଡ଼େ ରାସ୍ତାଟା ଖୁଲିଛନ୍। ଆଉ ସବୁଦିନ ସେମାନେ ଖୁଲୁଛନ୍ ବି, ସକାଲ ପାଇଲେ ଖୁଲୁଛନ୍। ରାତି ବି ଏନ୍ତା ଖୁଲା ହେଇଥିସି, କିଛି ତାମାନେ ଡରବାର୍ ଇଏ ନାଇନ। କହୁଥିଲେ ଗେଟ୍ ଦେମୁ ବୋଲିକିରି, ହେଲେ ମନା କଲେ, ଗେଟ୍ ମେଲା ହେଇଥିଲେ ବି ଚଲବା ବୋଲେ। ଆର୍ ମାନେ ରାତି କେତେବେଲେ ଦଉଛନ୍ କିଏ ଜାନେ। ଆଉ ଇହାଦେ ଦେଖୁନ୍, ମେଲା ହେଇଛେ, ତ ମୁଇଁ ଆପଣଙ୍କୁ ଦେଖେଇ ଆନୁଛେଁ ଭିତର ଭିଡ଼ିଓ। ଆଉ ଭିତରକେ ମୁଇଁ ଯାଇ ନାଇଁ ପାରେ, କାଏଁ ଲୋକମାନେ ଭିତରେ ଅଛନ୍, କାମ୍ କରୁଛନ୍, କଲର୍ ମାରୁଛନ୍। ତ ମୋର୍ ପୁଅ ଯିବା, ଟିକେ ଭିଡ଼ିଓ କରିକିରି ଆନବା। ଦେଖିବେ, ପ୍ରତ୍ୟେକ ଘରେ ସବୁ କୁଠିରେ ତାର୍ ମାନେ ସାମାନ ଥିବା ବୋଲନ୍ ତ ମୁଇଁ ତ କହି ନାଇଁ ପାରେ। ଏଇ କହୁଥିଲି ଯେନ୍ତା ହେନ୍ତା ଶୁନିଛେଁ। ତ ଚାଲୁନ୍, ବ୍ୟାକ୍ କ୍ୟାମେରା କରିକି ଦେଖମା। ଏଇ ଭିଡ଼ିଓକେ ଟିକେ ଏନ୍ଜୟ କରୁନ୍, କେନ୍ତା ସୁନ୍ଦର ସୁନ୍ଦର ମାନେ ମୂର୍ତ୍ତି ମାନେ। ତ ଦେଖୁନ୍, ବାଟୁ ପୁରା ରଖିଛନ୍ ଯେ ଭିତର୍ ତକ୍, ଆଉ ଏତେ ସୁନ୍ଦର ଦିଶୁଛେ ନାଇଁ କହନା, ସବୁ ମଠିଆର ମୁହଁ ବାଗି ଦିଶୁଛେ, ଜାଣା ଦେଖବ ନେ ମଠିଆ ବାଗି ଦିଶୁଛେ। ଯେତେବେଲେ କଲର୍ କରୁଛନ୍ କେତେ ସୁନ୍ଦର ଦିଶୁଛେ। କଲର୍ କଲାଟା ମୁଇଁ ଆପଣମାନଙ୍କୁ ଦେଖେଇଦେମି ଆଜିକା। ସବୁଦିନ ଟିକେ ନା ଦେଖାମି ବସି, ହେଲେ ସବୁଦିନ ସେମାନେ କବାଟ ଖୁଲା ହେଇଥିସି, ହେଲେ ଫେର୍ ବି ମୁଇଁ ଭିତରକେ ନାଇଁ ଯାଏ। ସେମାନେ ଡରୁଥିଲେ କି ଛୁଆ ପିଲା ଯଦି ଅଛନ୍ ତ ଭାଙ୍ଗି ଭୁଙ୍ଗା ଦେବେ ବୋଲି, ହେଲେ କେହେନ୍ ଛୁଆ ବି ଆମର୍ ନାଇଁ ଯିବା ସେନ୍କେ, ସେ ବାଟ୍ କି ଏରିଆ ବି ନାଇଁ ଯିବା। ଦେଖୁନ୍, ଛୁଆମାନେ ତ ପଢ଼ି ଗୁନି ଗଲେ ଥିଲେ ବି ସେମାନେ ନାଇଁ ଯାନ୍, ଆମର୍ ତ ଛୋଟ୍ ଛୁଆ ନାଇନ ନା, ଆଉ ମିଲ୍କି ତ ଯାଏ ବି ନାଇଁ ସିଆଡ଼କେ। ଯେବେ ଆମେ ଯାଉଥିଲୁ ଇନେ ଯେନ୍ ଫ୍ୟାମିଲି ରହୁଥିଲେ ସେମାନଙ୍କର୍ ଘରକେ, ସେଟା ବି ଭାଞ୍ଜି ହେବେ, ହେଲେ ସେନ୍କେ ବି ନାଇଁ ଯାଉଥେଁ ସେ ଏକଲା, ସବୁବେଲେ ଆମକୁ ନିଆ ଆନା ପଡୁଥିଲା। ତ ଦେଖୁନ୍, ଭିତରକେ ଟିକେ ଗଲାକେ ଦେଖୁନ୍, ବସିଛନ୍ ଆର୍ କେନ୍ତା କଲର୍ କରୁଛନ୍ ଯେ, ଆଉ ଏତେ ବଢ଼ିଆ ଦିଶବା ଯେ ନାଇଁ କହନ। ଏଇଟା କଲର୍ କରିଦେଲେ, ଦୁଇ ଲୋକ୍ କଲର୍ କରୁଛନ୍ ଆର୍ ଚାର୍ ପାଞ୍ଚ ଲୋକ୍ ସେମାନେ ବିକି ଯାଉଛନ୍। ଆର୍ ସବୁ ଘରେ ଏନ୍ତା ପୁଆଲ୍ ଦେଇକରି ମୂର୍ତ୍ତି ମାନେ ବି ରଖିଛନ୍। ହେଲେ ଆମେ ଡରୁଥିଲୁ କି ବର୍ଷା ହେଲେ ନେ ପାଏନ୍ ଢୁକି ଯାଉଛେ ଘରକେ, ତ ସବୁ ମୂର୍ତ୍ତି ଭିଜି ଯିବା ବୋଲୁସୁଁ ଆମେ। ଆର୍ ହେନ୍ତା କଥା ହଉଥିସୁଁ ଯେତେବେଲେ ଟିକେ ବର୍ଷା ହେଲେ। ହେଲେ ସେମାନେ କାଁ କର୍ମା କହ, ଜୋର୍ ଜବରଦସ୍ତି ରହିଛନ୍ ତ ତାଙ୍କର୍ ସେଟା ଇଏ ନା, ଆମେ ତ ନାଇଁ ରହ ବୋଲୁଥିଲୁ, ହେଲେ ସେମାନେ ନିଜେ ରହିଛନ୍। ଆର୍ ଦେଖୁନ୍, ଯେତେବେଲେ କଲର୍ କରି ସାରଲେ, ଦେଖୁନ୍, ମୁଇଁ ଦେଖେଇ ଦଉଛେଁ, ଆର୍ ସବୁ ପେପର୍ ମାନଙ୍କୁ ଦେଇକରି ଏଇଟା ଶୁଖଉଛନ୍ ଆଉ ତାପରେ କି ବିକି ନଉଛନ୍, ମୁଡ଼େ ବୁହି ବୁହି ନଉଛନ୍। ଦେଖୁନ୍, ମୁଡ଼୍ ମାନେ ଏଇଟା ଦେବୀ ମାନଙ୍କର ମୁଡ଼୍, ଗଣେଶ ମୁଡ଼୍, ରାଧାକୃଷ୍ଣର ମୁଡ଼୍, ହେନ୍ତା ମୁଡ଼୍ ମାନେ ସବୁ। ତାପରେ ଯେ ଇନା ଟିକେ ଆବାଜ୍ ଟିକେ କମ୍ ଶୁଭୁଥିବା। କାଣା ହେଇଛେ କି ମୁଇଁ ଉପରକେ ପଲେଇ ଆଇଛେଁ, ତଲେ ଛୁଆମାନେ ଅଡ଼ାକିଲା ହେଇଥିଲେ ନା, ତ ମୁଇଁ ଉପରକେ ପଲେଇ ଆଇଛେଁ ଭଏସ୍ ଦେବାକେ। ଏନ୍ତା ହେଇକି ଦେଖୁନ୍, ଟାଇମ୍ ହେଇଯାଏସି, ସେଥିର୍ ଲାଗି ବୋଲି ମୋର୍ ଭିଡ଼ିଓଟା ଟିକେ ଡେରି ହେଇଯାଏସି। ଆଉ ସବୁ ଜିନିଷ୍ ବୌଦ୍ଧ ତ କେନ୍ତା ସୁନ୍ଦର ଦିଶଛନ୍, ବୁଦ୍ଧ, ମହାବୀର ହେନ୍ତାଟା ମାନେ ସବୁ ରଖିଛନ୍, କେତେ ବଢ଼ିଆ ବଢ଼ିଆ ଜିନିଷ୍ ରଖିଛନ୍। ମୋର୍ ପୁଅ ତ ଦେଖିକରି ସବୁ ଗୁଟେ ଗୁଟେ ରଖି ପକାମା ଗୋ ମା ବୋଲଛେ। ତ ସେମାନେ ବି ନିଜେ କହୁଛନ୍, ନାଇଁ ଗଲା ବେଲକେ ଦେମୁ ଆଜ୍ ଯିମୁ, ନାଇଁ ଦେମୁ କାଁ ବୋଲଛନ୍, ଆର୍ ନିଜେ ବି କହୁଛନ୍। ତ ନାଇଁ, ମୁଇଁ ତ ବୋଇଲି କି ନାଇଁ, ଯେତେ ରେଟ୍ ଦଉଛ ହେନ୍ତା ରେଟ୍ ଦେଖିକରି ଦେବ ବୋଲକେ, ନାଇଁ ହେଟା ଦେମା ଯେ ପଛେ ବୋଲଛନ୍। ସେମାନେ କଥାବାର୍ତ୍ତା ବି ହେନ୍ତା ହଉଛନ୍ ଛୁଆମାନଙ୍କନ। ଚାଲୁନ୍, ଏଛେନି ମିଲ୍କିକେ ଦେଖମା। ଦେଖୁନ୍, ମୁଇଁ ଯେତେବେଲେ ମେସିନ୍‌କେ ଆଇଲି ନେ, ମିଲ୍କି ଦେଖୁନ୍ ମତେ ସିଲେଇ ବି ନାଇଁ ଦେବା, ସେ ଖାଲି ନଡ଼ିଆକେ ଖାଲି ବାବୁ ବାବୁ ବୋଲଛେ ଆର୍ ଧରିଛେନ। ଆର୍ ଯେନ୍ ଫ୍ରକ୍‌ଟେ ପିନ୍ଧଛେ ନାଇଁ କହନ, ଟିକେ ବର୍ଷା ହେଲା କେନେ ସେ ଫ୍ରକ୍‌ଟା ତାର୍ ମା ତାହାକେ ପିନ୍ଧେଇ ଦଉଛନ୍। ତ ଏନ୍ତା ଫ୍ରକ୍ ମାନେ ବହୁତ୍ ପାଇଛେ, ତ ସେ ସେଟାକେ ପିନ୍ଧୁଛେ ଇହାଛେନିକା। ବର୍ଷା ହେଲେ ପିନ୍ଧିଦେବା ଆଉ ଖରା ହେଲେ ଖୁଲିଦେବା ବୋଲୁଛନ୍ ତାର୍ ମା, ଆରୁ ପିନ୍ଧଉଛନ୍। ଆର୍ ନାଇଁ ବି ହୁଏନ ତାହାକେ, ଛୋଟ୍ ହେଇଯିବା। ତ ଯେତେ ଛୁଆମାନେ ଯାଉଥିସନ୍, ତାମାନେ ଇନେ ଯେନ୍ ଥିସନ୍ ନିକେଁ ଠେଲା ବାଲେ, ହେମାନଙ୍କୁ ଦେଇଦେଲେ ତାଙ୍କର୍ ଛୁଆ ପିନ୍ଧାବେ ବୋଲଛନ୍। ଆଉ ମିଲ୍କି ସାଙ୍ଗେ ଚାଲୁନ୍ କଥା ହେମା, କେନ୍ତା କହୁଛେ ସେ। ମିଲ୍କିକେ ଟିକେ ଦେଖୁନ୍, ମୁଇଁ ସିଲାର୍ ଲାଗି ଇଟା ଆଇଛେ ଫେର୍ ମେସିନ୍‌କେ ଧରି, ତ ମୁଇଁ ସିଲାବାର୍ ଫେର୍ ବନ୍ଦ କରିଦେଇଛେଁ। ଆଉ ଏଇଟା ତାହାକେ ଦେଖୁଛେଁ, ଦେଖୁନ୍। ଆରେ ଖିଆ ଦେ, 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 ଏ ଦେ, ଏ ଦେ, ଏ ଦେ ମା, କହିଦ। ହଁ, ଦେଖୁନ୍, ମୋର୍ ବ୍ୟାଗ୍‌ଟା ଇ ମେଲା ହେଇଛେ, ମୋର୍ ମାଲି ଛିଡ଼ି ଗଲା, ମଙ୍ଗଳସୂତ୍ର। ତ ଯଦି ଜୁଡ଼ାବ ଥରେକେ 100 ଟଙ୍କା, 100 ଟଙ୍କା ସାଙ୍ଗେ କିଛି ନିନ, ହେଲେ 100 ଥର ଦୌଡ଼ିବ, ସେଟା କଧରା ଲାଗ୍ସି। ଆଉ ମିଲ୍କିକେ ଦେଖୁନ୍, ନୂଆ ଶାଢ଼ୀଟେ ପିନ୍ଧିଛେ, ଠିଆ ଟିକେ ଦେଖେଇ ଦେ। ଦେଖୁନ୍, ଆମ ମିଲ୍କି ନୂଆ ଡ୍ରେସ୍, ନୂଆ ଡ୍ରେସ୍। ଆରେ। ନୂଆ ଡ୍ରେସ୍। ବାବୁ, ନଡ଼ିଆକେ ଖାଲି ବାବୁ, ବାବୁ ବୋଲୁଛେ ନଡ଼ିଆକେ। ତ ତ ଇଟା ଦେଖୁନ୍, 3:30 ବଜେର ଟାଇମ୍। ଇଟା କାଣା ହେଇଛେ କି ନାଇଁ, ମୁଇଁ ନାଇଟି ଯେନ୍ ସିଲଉଥିଲି, ମୋର୍ ନାଇଟିର ମତେ ସେ ଯେନ୍ ମାନେ ଦେଇଛନ୍, ସେମାନେ ବୋଲଛନ୍ କି ନାଇଁ, ପରଫେକ୍ଟ ଆମକୁ ଚଉତି କରି ଦେବ ନାଇଟି ବୋଲଛନ୍। ତ ପରଫେକ୍ଟ ଚଉତା ମୋର୍ ଦ୍ୱାରା ନାଇଁ ହେବା। କାଏଁଥିର୍ ଲାଗି କି ମୁଇଁ ଦେଖୁନ୍ ସାଇଜ୍ ସିଲେଇ କରି ଦେଇଦେମି, ଆର୍ ଯେନ୍ତା ଜାନଲି ତାମାନେ ହେନ୍ତା ଚଉତିମି, ଥୁଡ଼ି ନା ମୁଇଁ ହେନ୍ତା ପରଫେକ୍ଟ କରି ଦେଇ ପାରମି ତାହାକୁ କେଁ। ମୁଇଁ ତ ଚଉତିବାର ଲୋକ୍ ନେସେ ନା, ସେଟା ଚଉତିବାର ଗୁଟେ ପିଲାମାନେ ଥିସନ୍, ସେମାନେ ପୁରା କେତେ ବଢ଼ିଆ ସେ ଚଉତି ଦେସନ୍ ଦେଖିବେ। ଆମେ ତ ଶାଢ଼ୀ ଗୁଟେ ବି ଘରେ ଆନିକରି ଉଲି ଦେଲେ, ଭାଙ୍ଗି ଦେଲେ, ଆର୍ ତାମାନେ ଭାଙ୍ଗ ଥାଇ କରି ବି ସେଥି ନାଇଁ କେଁ, ଗାର୍ ମାନେ ଥାଇ କରି ବି ଆମେ ଚଉତି ନାଇଁ ଜାନବା। ତ ଗାର୍‌କେ ଫେର୍ ଭାଙ୍ଗ ବଲସନ୍। ତ ହେଟା ମୁଇଁ କହିଦଉଛେଁ ଆମ ସମ୍ବଲପୁରୀ ଭାଷୀରେ। ତ ସେଟା ଥାଇକରି ଆମେ ଚଉତି ନାଇଁ ଜାନବା, ତ ନାଇଟିଟେ ମୁଇଁ କେନ୍ତିକି ଚଉତି ଜାନମି? ତ ନାଇଁ ହଉଥାଇ କେତେବେଲେ। ଆଉ ମତେ ଗୁଟେ ନାଇଟିକେ ଘଣ୍ଟେ କି 2 ଘଣ୍ଟା ଲାଗ୍ଲା ଚଉତିବାର୍‌କେ। କାଣା ହେଇଛେ କି ଆଗରୁ 40 ପିସ୍, ଆଗରୁ ମୁଇଁ 60 ପିସ୍ ଦେଇ ଦେଇଛେଁ, ଆର୍ ପଛେ ଯେନ୍ ପିସ୍ ଆନିଛେଁ ନି, ସେ ସେଟା ବୋଲଛେ କି ମତେ ପରଫେକ୍ଟ ଚଉତିକି ଦେବ। ପହେଲା ଥରଟା ତ ମୁଇଁ ନେଇଗଲି, ଆର୍ ସେକେଣ୍ଡ ଥରଟା ଯଦି ଭଲ୍ କରି ନାଇଁ ଚଉତିଲେ ତ ନାଇଁ ନିଏ ବୋଲଛେ। ତ ସେଥିର୍ ଲାଗି ବୋଲିକରି ମୁଇଁ ନାଇଁ ସିଲେ ବୋଇଲି, ମତେ ହେତି ଲାଭ ବି ନାଇନ, ଆଉ ମୁଇଁ ନାଇଁ ସିଲେ, ଆପଣମାନଙ୍କର କପଡ଼ା ଆପଣ ନେଇଯାଉନ୍ ବୋଇଲି, ତ ହଁ ବୋଲଛେ। ଚେଷ୍ଟା କରବ ଯଦି ହେବା ତ ଭଲ୍ କଥା ବୋଇଲା, ତ ନାଇଁ, ମତେ ନାଇଁ ବି ପୁଷେ। ଚଉତିମି ମୁଇଁ ଏତେ ପରଫେକ୍ଟ କରି ମୁଇଁ ଚଉତି କରି ଦେଲେ ମତେ ନାଇଟିରେ ନାଇଁ ପୁଷେ, ଆଉ ମୁଇଁ ନାଇଁ ପାରେ ବି। ଆଉ ସେଟା 7 ଇଞ୍ଚର ଚଉତା ହେବା, ଥୁଡ଼ି ନା 10-12 ଇଞ୍ଚ କି ଟିକେ ବି ବଢ଼ିଗଲା ସେଟା ନାଇଁ ବୋଲଛେ। ଦୁଇ ଆଡ଼େ ତାମାନେ ଭଲ୍ ହେଇକରି ସାଇଜ୍ ହେଇକରି ହେବାର୍ କଥା, ତ ହେଟା ଆମର୍ ଦ୍ୱାରା ନାଇଁ ହୁଏ। ଆମେ କାଣା ଚଉତିବାର ଲୋକ୍ ନେସେ ନା, ସେଥିର୍ ଲାଗି ଆମର୍ଟା ନାଇଁ ହୁଏ। ଆଉ ହେଥିର୍ ଲାଗି ମୁଇଁ ଡାଇରେକ୍ଟ ମନା କରିଦେଲି କି ନାଇଁ, ମୁଇଁ ନାଇଁ ପାରେ ଆର୍ ମତେ ଲାଭ ବି ନାଇନ। ସେଥିର୍ ଲାଗି ବୋଲିକରି ମୁଇଁ ଇଥର କପଡ଼ା ଦେଲାଟା ନେ ମୁଇଁ ରଖିଦେଇଛେଁ। ଇଥର ବୋଲେ, ହଁ, ଦେଇଛେ, 2-4 ଦିନ୍ ହେଲାନ ଦେଇଛନ୍ ସେ କପଡ଼ା, ତ ସେଟା ମୁଇଁ ଥୁଆ ହେଇଛେ, ମୁଇଁ ନାଇଁ ସିଲେନ। ଆଉ ମୁଇଁ କହିଛେଁ ତାଙ୍କୁ କି ତୁମର୍ କପଡ଼ା ନେଇଯାଅ, ମୁଇଁ ଚଉତି ନାଇଁ ଜାନେ ବୋଲିକରି। ଆର୍ ପହେଲା ଥରଟା ଯେନ୍ତା ହଉ ସେନ୍ତା ହଉ, ମୁଇଁ ଦେଖୁନ୍ ଚଉତି କରି ଦେଇଦେଲି, 60 ପିସ୍ ଦେଇଦେଇଛେଁ। ଆଉ ସବୁକେ ସେମାନେ ତାମାନେ ସିଲେଇଟା ଠିକ୍ ହେଇଛେ, ଚଉତାଟା ନାଇଁ ହେବା, ଚଉତାଟା ନାଇଁ ହେବା ବୋଲୁଛନ୍, ତ ଚଉତି ନାଇଁ ଜାନେ ମୁଇଁ, ତ ହେନ୍ତା ବୋଲିକରି ମୁଇଁ ତାହାଙ୍କୁ ଫିରେଇ ଦେଇଛେଁ। ଆଉ ମୋର୍ ନାଇଟିରେ ମୋର୍ ନାଇଁ ବି ପୁଷାଲା, ତ ମୁଇଁ ନାଇଟି ସିଲାବାରଟା ବନ୍ଦ କରିଦେଇଛେଁ। ଆଉ ବାକି ତ ମୁଇଁ ବ୍ଲାଉଜ୍ ମାନେ, ତାପରେ ଫଲ୍ ମାନେ ଲଗାମି, ଏନ୍ତାଟା ମାନଙ୍କୁ ମୋର୍ ପଇସା ଯେତେ ପାଉଛେଁ ମୁଇଁ ସେଥିରେ ମୋର୍ ହେତେ ନାଇଁ ପାଇବା। ତ ହେନ୍ତା ହେଇଛେ। ତ କାଁ ବସିଥିମି ବୋଲିକରି ସେମାନେ ଆସ୍ଲେ ବୋଲି ଡାକ୍ଲେ ବୋଲିକରି ନା ମୁଇଁ ହେଟା ହଁ ବୋଇଲି। ଆଉ ବସିଥିମି, ଯାହା ଗୁଟେ କି ଯୁଡ଼େ ହେଲେ ହଉଥାଉ ବୋଇଲି, ତ ସେଥିରେ ବି ଏଟା ଲାଭ ନାଇନ। ଆଉ ଏଇଟା ସନ୍ଧ୍ୟା ଟାଇମ୍ ହଉଛେ, ମୋର୍ ପୁଅମାନେ ଦେଖୁନ୍ ଟିଉସନ୍ ବି ପଢ଼ିକରି ଆସିଲେନ, ଯେନ୍ଟା 8:30 ବାଜିଲାନ। ଆଉ ଏଇଟା ଭାତ୍ ଖାଇବାକେ ସେ ମତେ ମାଗଲାନ, ତ ମୁଇଁ ଘର୍ ଦୁଆର୍ ସବୁ ଦେଖୁନ୍ ସଫା ସୁତରା କରବାର୍‌କେ ବି ମୋର୍ ହେତେ ବେଲେ ସନ୍ଧ୍ୟାରେ ଟାଇମ୍ ନି ହୁଏ। ତ ମୁଇଁ ଏତେ ବେଲେ ଏଟା କରସି, ରନ୍ଧା ବଢ଼ା ସରସି ମୋର୍ ନେ, ଘର୍ ଦୁଆର୍ ମୋର୍ ସଫା କରି ଆଏସି, ଝରା ଫରା କରି ଦେସି। ତାପରେ ଏମାନେ ଖୁଆ ପିଆ କରବେ, ଆର୍ ଯାର୍ ଜାଣା ଲେଖବା ପଢ଼ବା ଥିବା ସେମାନେ ଲେଖବେ ପଢ଼ବେ, ତାପରେ ଏଇଠି ଶୋଇବେ। ତ ହେନ୍ତା ହେସି ଗୁରସ୍ ଗୁସା ପିଇକରି। ଆଉ ଇଟା ମୁଇଁ ଉପରକେ ଆଇଛେଁ ଭଏସ୍ ଦେଇ। ଭଏସ୍‌ଟା ଆପଣମାନଙ୍କୁ ଟିକେ ଶୁଭୁଥିବା ବି, ବାହାରର୍ ଗାଡ଼ି ମଟର୍ ଟିକେ ଆବାଜ୍ ଶୁଭୁଥିବା, କାଣା କି ମୁଇଁ ଇଟା ଛତ୍ ଉପରେ ବସିଛେଁ। ତ ସିଆଡ଼େ ଛତେ ଅଛନ୍, ଛୁଆମାନେ ସମସ୍ତେ ଖେଲୁଛନ୍, ମୁଇଁ ଇଆଡ଼େ ଛତେ ବସିଛେଁ। ଆଜି ଭିଡ଼ିଓଟା କେନ୍ତା ଲାଗଲା ବତାବେ। ଭିଡ଼ିଓଟା ଯଦି ଟିକେ ଭଲ୍ ଲାଗଲା ତ ଲାଇକ୍, ସବସ୍କ୍ରାଇବ୍ ଟିକେ କରବେ, ସପୋର୍ଟ ବି ଟିକେ କରବେ।